ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଫ୍ରେଣ୍ଡସ୍? I Hope କି ଆପଣମାନେ ସମସ୍ତେ ଭଗବାନଙ୍କର ଦୟାନୁ ବହୁତ ଭଲ ଥିବେ, ଖୁସିନୁ ଥିବେ। ଆମେ ବି ଭଲ୍ ଅଛୁଁ, ଖୁସିନୁ ଅଛୁଁ। ତ ଫ୍ରେଣ୍ଡସ୍, ଫେର୍ ଗୁଟେ ନୂଆ ଆଉ ଫ୍ରେଶ୍ ଫ୍ରେଶ୍ ବ୍ଲଗ୍‌କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ତ ଫ୍ରେଣ୍ଡସ୍, ଚାଲୁନ୍ ଭିଡିଓଟା କଣ୍ଟିନ୍ୟୁ କର୍ମା। ଭିଡିଓଟା ଯଦି ଭଲ୍ ଲାଗବା, ପ୍ଲିଜ୍ ଲାଇକ୍‌ଟେ କରବେ, କମେଣ୍ଟଟେ କରବେ। ଚ୍ୟାନେଲରେ କେହି ବି ଯଦି ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଫ୍ରେଣ୍ଡସ୍, ଚାଲୁନ୍ ଭିଡିଓଟା କଣ୍ଟିନ୍ୟୁ କର୍ମା। ତ ଫ୍ରେଣ୍ଡସ୍, ଏଟା କିନି ସକାଲୁ ଟିଫିନ୍ ପତର ସରିଗଲା ଆଉ ସକାଲେ କିନି ମୁଇଁ ବନେଇଥିଲି ଟିଫିନ୍‌ରେ ଚକିଲ ଆଉ ଚଟନି। ତ ସେଥିର ଭିଡିଓ ତ ମୁଇଁ ବନେଇ ନା ପାରିଲି ନ। ଆଉ ଇହାଛିନି ଏଟା ଭାବଲି କି ବ୍ଲଗ୍‌ଟା ଷ୍ଟାର୍ଟ କରସିଁ ବୋଲିକରି। ତ ଏଇଟା କିନି ଦେଖୁନ୍, ବେଡସିଟ୍ ମୁଇଁ ଚେଞ୍ଜ କରିଦେମି ଆଜିକା। ତ ସେଥିଲାଗି ଭାବୁଛେ କି ବେଡସିଟ୍‌ଟା ବି ଟିକେ ଚେଞ୍ଜ କରିଦେସି ବୋଲିକରି। ଆଉ ଆସଲା ଦିନ କିନି ମୁଇଁ ବ୍ଲଗ୍ ବିଲକୁଲ ବି ନା ଛାଡ଼ବାର୍ ନ। ଆଉ ମତେ କିନି ମାନେ ଭଲ୍ ଲାଗୁଛେ, ବାକି କିନି ମୋର୍ ତଣ୍ଟିଟା ପୁରା ବସି ଯାଇଛେ। ତ ସେଥିଲାଗି ନିକେ ଭାବୁଥିଲି କି ମୁଇଁ ମୋର୍ ତଣ୍ଟିଟା ଟିକେ ଭଲ୍ ହେଇଯାଉ। ଆଉ ଦେଖୁନ୍, ମୁଇଁ ଯଦି ଭଏସ୍ ଓଭର୍ ଦେମି, ଯଦି ଆପଣମାନଙ୍କୁ ଯଦି ଭଲ୍‌ସେ ମୋର୍ ଆବାଜଟା ନା ଶୁଭବା କିନି, ମାନେ ବ୍ଲଗ୍‌ଟା ବି ଆପଣମାନଙ୍କୁ ଦେଖବାର୍ ଲାଗି ମଜା ନା ଲାଗେ। ତ ସେଥିଲାଗି ନିକେ ମୁଇଁ ଭାବୁଥିଲି କି ର, ମୋର୍ ତଣ୍ଟିଟା ଟିକେ ଭଲ୍ ହେଇଯାଉ, ତାର୍ ପରେ ଏକିରି ମୁଇଁ କିନି ବ୍ଲଗ୍‌ଟା ବନାମି ବୋଲି ଭାବୁଥିଲି। ତ ସେଥିଲାଗି ନିକେ ମୁଇଁ ବ୍ଲଗ୍ ବିଲକୁଲ ବି ନା ଛାଡ଼ୁଥାଇ। ତ ଆଉ ଏନ୍ତା ନାଇଁ କି ମତେ ଥଣ୍ଡା ହେଇଛେ କି କାଣା, କିଛି ବି ନାଇଁ ହେଇ। ଏନ୍ତା ଖାଲି ମାନେ ସେଦିନ କିନି ଆମେ ଆମର୍ ଘରୁ ଆସ୍ଲୁ ବେଲେ ଏନ୍ତା ଟିକେ ସନ୍ଧ୍ୟା ହେଇଗଲା, ତ ସେଥୁ କିନି ମତେ ମାନେ ତଣ୍ଟିଟା ପୁରା ବସିଗଲା। ଆଉ ଥଣ୍ଡା ପବନ ତ କେନ୍ତା ମାରୁଛେ, ଆଉ ଏଟା କିନି ବାଦଲ ପାଗ ବି କରୁଛେ 2-4 ଦିନ ହେଲାନ, ତ ସେଥିଲାଗି ବୋଲି। ଆଉ ଏଇଟା ଦେଖୁନ୍ ଫ୍ରେଣ୍ଡସ୍, ବେଡସିଟ୍‌ଟା ବି ମୁଇଁ ଚେଞ୍ଜ କରିଦଉଛେଁ। ଆଉ ବାବୁକେ ତ ଆପଣମାନେ ଦେଖିଲେ, ସେ କିନି ମୋର୍ ପଛେ ପଛେ କିନ୍ଦରୁଥିସି ନ। ଆଉ ତାକେ କିନି ମୁଇଁ ଏଟା ରୁମ୍‌ନୁ ମାନେ ଟେଡ୍‌ଟା ଦେଇ ଦେଇଛେଁ, ଆଉ ନେଇକେ ମୁଇଁ ତାକେ ରଖିଛେଁ, ଆଉ ସେ କିନି ରୁମ୍ ଭିତରେ ଏକା ଥିସି ଆର୍ କାହିଁ ନାଇଁ ଯେ। ଆଉ ମୋର୍ ପଛେ ପଛେ କିନ୍ଦରୁଥିସି ନ, ଆଉ ଏନ୍ତା ମୁଇଁ କାମ୍ କରୁଥିସି ବେଲେ ମତେ ଡିଷ୍ଟର୍ବ ବି କରୁଥିସି ନ। ଆଉ କାଁ କରବ ହେଲେ, ଛୁଆ ଲୋକ୍, ସେ ତାକେ ବି ତ ଦେଖବାର୍ ଅଛି, ଆଉ ସବୁବେଲେ ଫେର୍ କାମ୍ କାମ୍ ବୁଲୁଥିବ, ତାକେ ଫେର୍ କେନୁ ଛାଡ଼ି ଦେଇଥିମି ହେଲେ କହ? ତ ସେଥିଲାଗି ନେଇକେ ମୁଇଁ ତାକେ ମୋର୍ ପାଖେ ରଖିଥିସି, ସେ ଯେନ୍ତା କରବା କରୁ ପଛେ ବୋଲଥିସି। ତ ଦେଖୁନ୍, ସେ କେତେ ମଜା କରୁଛି ଯେ। ଆଉ ବେଡସିଟ୍‌ଟା ତ ଫାଇନାଲି ପୁରା ପକେଇଦେଲି। ଆଉ ଏନୁ ଦେଖୁନ୍ ସାଇ ବେଟାକେ। ଆଉ ମୋର୍ ବାପା ଘରେ ବି କିନି ମୋର୍ ବ୍ଲଗ୍ ଦେଖସନ୍, ତ କହେସନ୍ କି ବାପା ମା ଦୁଇ ଜଣ, ବାବୁରଟା କାଁ ହେଲା ଯେ ଟିକେ ନା ଦେଖଉ ବୋଲିକରି, ଆଉ ତୁଇ ଖାଲି ତୋରଟା ଦେଖଉଥିସୁ ନ, ସାଇରଟା ବି ଟିକେ ଟିକେ ଦେଖାତୁ ବୋଲେ ଆମେ ବି ତାକେ ଟିକେ ଦେଖତୁ ବୋଲିକରି କହେସନ୍। ତ ମୁଇଁ କିନି ବହୁତ ଚେଷ୍ଟା କରସି ବାବୁକେ ବି ଦେଖାବାର୍ ଲାଗି। ତ ଦେଖୁନ୍ ଇଟା ବାବୁ କେନ୍ତା ଦୁଷ୍ଟ ହଉଛି ଯେ, କେନ୍ତା ଖଟ୍‌କେ ପୁରା ଚଘି ଯାଉଛି, ଉତରି ଯାଉଛି। ତ ଏତେ ଦୁଷ୍ଟାମି କରୁଛି ଯେ କିନି କହେଲେ ବି ନାଇଁ ସରେନ। ତ ଇହାଚିନି ତ ଏନ୍ତା ହେବା, ଆଉ କାଁ କରବ ହେଲେ। ଆଉ କିନି ଇଟା ମୁଇଁ ଝାଡୁ ଟିକେ କରିଦଉଛେଁ, ବେଡସିଟ୍‌ଟା ଚେଞ୍ଜ କରିଦେଲି। ଆଉ ବେଡସିଟ୍ ଯଦି କେଚକେଚା ହେଇଥିବା କି ଇଆଡ଼୍ ସିଆଡ଼୍ ପଡ଼ଲେ କିନି ବିଲକୁଲ ବି ମତେ ଭଲ୍ ନାଇଁ ଲାଗେ। ତ ସବୁବେଲେ କିନି ଏଥିଲାଗି ମୁଇଁ ବେଡସିଟ୍ ଚେଞ୍ଜ କରୁଥିସି, ଥାବେ ଥାବେ ପକଉଥିସି, ତାରପରେ କିନି ମତେ ଭଲ୍ ଲାଗ୍ସି। ଆଉ ଏଇଟା ଦେଖୁନ୍, ମାନେ ସୋଫା କଭର୍ ବି ଇଆଡ଼୍ ସିଆଡ଼୍ ହେଇଯାଇଛି, ତ ଏଇଟା ବି ଟିକେ ମୁଇଁ ଭଲସେ ଥାବେ ଥାବେ କରି ପକେଇ ଦଉଛେଁ। ଆଉ ବାବୁର ଖେଲଣା ତ ନା କହନ, ଇନୁ ସେନୁ ସବୁବେଲେ ଇନୁ ପଡୁଛେ ନ। ତ ସବୁକେ ରଖି ରୁଖା ଦେଲି ଯେନ୍ଟା ଯେନ୍ ଜାଗାନୁ। ଆଉ ଏଇଟା ଦେଖୁନ୍, ବାବୁ ଫେର୍ ମୋର୍ ପଛେ ପଛେ ପଲେଇ ଆସ। କାଣା କରିଛୁ ବେଟା? କାଣା ଏଇଟା କରିଛୁ? ହେଁ, ଏଇଟା କାଁ କରି ଏନ୍ତା କରିଛୁ? ହେଁ? ଖାଲି ଦୁଷ୍ଟ। ଛାଡ଼, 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 ଭାଙ୍ଗିଯିବା, ଭାଙ୍ଗିଯିବା। ତ ଫ୍ରେଣ୍ଡସ୍, ଦେଖୁନ୍, ମୁଇଁ ବେଡରୁମ୍‌ଟା ପୁରା ଝାଡୁ କରି କରି ଗଲି। ଆଉ ଦେଖୁନ୍, ଇଟା ମୁଇଁ କିନି ଗୁଟେ ବ୍ଲାଉଜ୍ ସିଲଉଥିଲି, ତ ଏଇଟା କପଡ଼ା ସବୁ କାଟି କରି ରଖିଥିଲି। ଆଉ ଏଇଟା ସବୁ ଯାହା ଛିଟିମିଟି କପଡ଼ା ଥିଲା, ଜରିରେ ମୁଇଁ ଭରି ଦେଇଥିଲି। ତ ଏଇଟା ଦେଖୁନ୍, ବାବୁ କେନ୍ତା କରିଛେ, ସବୁଆଡ଼େ ପୁରା ପେଲେଇ ଦେଇଛେ ସବୁ କପଡ଼ାକେ। ଦେଖୁନ୍, ମୁଇଁ ଆକ୍ଚୁଆଲିରେ ଜରିଟା ଇନୁ ରଖି ଦେଇଥିଲି ଟିକେ ବାଗିଲ୍, ତ ସେ ଜରିନୁ ବାହାର କରି କରି ସବୁ ପୁରା ଫିକି ଦେଇଛେ। ଏତେ ଦୁଷ୍ଟାମି କରୁଛି ଯେ ନା କହନ। ତ ଦେଖୁନ୍, ଫେର୍ କାଁକଡ଼ା ଆନିକରି ପକାବା ତଲେ। ଆଉ ଇଟା ଦେଖୁନ୍, କପଡ଼ା ବି କିନି ମୁଇଁ କାଚି ସାରି ଦେଲିନ, ଇଟା କିନି ମୁଇଁ ଡ୍ରାଏ ମେସିନ୍ ଥି ପକେଇଦେଲି। ଆଉ ଏନ୍ତି ବି କିନି ବାଦଲ ପାଗ ଟିକେ କରୁଛେ, ତ ଯେବେ କିନି ବାଦଲ ପାଗ କରସି କିନି ମୁଇଁ ଡ୍ରାଏ ମେସିନ୍ ରେ ପକେଇ ଦେସି କପଡ଼ା। ତାରପରେ ଏକରେ ମୁଇଁ ସୁଖାସି ବେଲେ କିନି ଭଲସେ ପୁରା ସେଟା ଶୁଖି ଯାଏସି। ଆଉ ବାଦଲ ପାଗେ କିନି ଭଲସେ କପଡ଼ା ଲତା ନା ଶୁଖେ, ଆଉ ତାରପରେ ସେଣ୍ଟ ବି ମାନେ ଦେସି। ତ ସେଥିର୍ଲାଗି ନେଇକେ ମୁଇଁ ଡ୍ରାଏ ମେସିନ୍ ରେ ଟିକେ ପକେଇ ଦେସି, ଆଉ ଏନ୍ତା ଶୁଖେଇ ଦେସି ବେଲେ ଟିକେ ବି ପବନ ପାଇଲେ ନିକେ ସେଟା ଶୁଖି ଯାଏସି। ଆଉ ଏତିଟି ପୁରା କପଡ଼ା ଅଛି ଯେ କିନି ନା କହନ, ଆଜକା ପୁରା କିନି ମାନେ କପଡ଼ା ଧୁଇ ଧୁଇ ପୁରା ମୋର୍ ଅଣ୍ଟା ଝିଗଲାନ। ତ ଏନ୍ତା ହେସି ନ ଦିନେ ଦିନେ କିନି ବହୁତ୍ ପୁରା କପଡ଼ା ପଡ଼ି ଯାଏସି ମତେ। ଆଉ କାଲିର କପଡ଼ା ବି ଥିଲା, ତ 2 ଦିନର କପଡ଼ା ଏତିଟି ହେଇଗଲା। ଆଉ ଆଜି ବେଡସିଟ୍ ବି ଚେଞ୍ଜ କଲି, ତ ବେଡସିଟ୍ ପତର ବି ମାନେ ସଫା କରବାର୍ କେ ପଡଲା। ଆଉ ଯେନ୍ ଦିନଟା ସେଦିନ ଯଦି ସଫା କରିଦେଲେ କିନି କପଡ଼ାଟା ବେଶୀ ନା ଭିଡ଼ ହୁଏ। ଆଉ କାଲିକା କିନି ଆମର୍ ଲାଇନ୍ ନା ଥାଇ, ତ ସେଥିର୍ଲାଗି ନିକେ ଆମେ କପଡ଼ା ବି କାଚି ନା ପାରଲି। ତ ଫ୍ରେଣ୍ଡସ୍, ଇନୁ ଦେଖୁନ୍, ମୁଇଁ ରାନ୍ଧି ବି ସାରିଲିନ, ଆଉ ଏଟା କିନି ଲାଷ୍ଟରେ ଆଲୁ ଭଜା ଟିକେ ଭାଜଲି। ତ ଆଲୁ ଭଜାରେ କିନି ମୁଇଁ ହଲ୍ଦି ଟିକେ ଆଉ ଯେନ୍ଟା ବି ଶୁଖା ମସଲା ଅଛେ, ସେ ଗୁଣ୍ଡ ମାନେ ଟିକେ ଟିକେ ଦେଇ ଦେଇଛେଁ। ଆଉ କିନି ଏଥି କିନି ଆପଣମାନେ ଲେସୁନ୍ ଆଉ ଶୁଖା ମିର୍ଚା ଟିକେ ବାଟି କରି ଦେଇଦେବେ, ବହୁତ ଭଲ୍ ଲାଗ୍ସି ଟେଷ୍ଟଟା। ଫ୍ରେଣ୍ଡସ୍, ମୋର୍ ରନ୍ଧା ବଢ଼ା ବି ସରିଗଲାନ, ଆଉ ସାଇ ବେଟାକେ ବି ମୁଇଁ ଖୁଏଇ ଖୁଆ କରି ଶୁଏଇଦେଲିନ। ଦେଖୁନ୍, ସେ ଶୁଇ ପଡ଼ିଛେ। ଆଉ ଯାଉଛେଁ ଇହାଛିନେ ଟିକେ ସିଲାମି। ଆଉ ମୁଇଁ କିନି ବ୍ଲାଉଜଟେ କମ୍ପ୍ଲିଟ୍ ନୁହେଁ କରେଁ ତେଲ୍, ବ୍ଲାଉଜଟେ କିନି ସିଲଉଛେଁ, ତ ସେଟା କମ୍ପ୍ଲିଟ୍ ନୁହେଁ ତେଲ୍, ତ ଆଉ ଟିକେ ଅଛେ, ଭାବୁଛେଁ କି କମ୍ପ୍ଲିଟ୍ କରିଦେସି ବୋଲିକରି। ଆଉ ବାବୁ ବି ଶୁଇଛେ, ତ ବାବୁ ଶୁଇଥିଲା ବେଲେ ହିଁ ମୁଇଁ ସିଲେଇ ଟିକେ କରିପାରସି। ତ ଫ୍ରେଣ୍ଡସ୍, ଚାଲୁନ୍, ମୁଇଁ କେନ୍ତା ବ୍ଲାଉଜ ବନେଇଛେଁ କାଣା ଆପଣମାନଙ୍କୁ ଦେଖାମି। ତ ରନ୍ଧା ବଢ଼ା ବି ତ ସରଲାନ, ବାବୁକେ ବି ତ ଖୁଏଇ ପିଏଇ ଶୁଏଇ ଦେଲିନ। ତ ମୁଇଁ ଭାବୁଛେଁ କି ଇଟା ମାନେ ଯେନ୍ କମ୍ପ୍ଲିଟ୍ ନାଇଁ ହେଇଥାଇ ବ୍ଲାଉଜଟା କିନି, ତାକେ ପୁରା କମ୍ପ୍ଲିଟ୍ କରିଦେସି ବୋଲିକରି। ତ ଇଟା ଦେଖୁନ୍, ମୁଇଁ କିନି ବ୍ଲାଉଜଟା କମ୍ପ୍ଲିଟ୍ କରିଦେମି ଆଜିକା। ଆଉ ବ୍ଲାଉଜ କିନି କେନ୍ତି ଜଲ୍ଦି ଜଲ୍ଦି କରି ସିଲାମି ବଲବା କିନି, ବ୍ଲାଉଜ ବୋଲି କାଣା ଯେନ୍ଟା ବି ହଉ, ଟିକେ ଜଲ୍ଦି ଜଲ୍ଦି କରି ସିଲେଇ ସୁଲା ଦେମି ବଲବା କିନି, ଠିକ୍ ପୁରା ସୂତା ଛିଡୁଥିବା। ତ ଏନ୍ତା ହିଁ ହେସି। ଆର୍ କେନ୍ କେନ୍ ମାନେ ସିଲାସନ୍ ଆଉ କାର୍ କାର୍ ସାଙ୍ଗେ ଏନ୍ତା ହେସି ଯେ, ପ୍ଲିଜ୍ ମତେ କମେଣ୍ଟରେ ବତାବେ। ମୋର୍ ସାଙ୍ଗେ ତ ସବୁବେଲେ ଏନ୍ତା ହଉଥିସି ନ। ଠିକ୍ ସେ ମାନେ ଭଲସେ ଜଲ୍ଦି ଜଲ୍ଦି କରି ସିଲେଇ ସୁଲା ଦେମି ବଲବା କିନି, ଠିକ୍ ସୂତା ଛିଡି ଯାଉଥିବା କି ସୂତା ସରି ଯାଉଥିବା, ତ କିନି ବହୁତ ଟେନସନ୍ ଲାଗ୍ସି। ଫାଇନାଲି ଦେଖୁନ୍, ମୁଇଁ ବ୍ଲାଉଜ ପୁରା ରେଡି କରିଦେଲି। ତ ଟିକେ ନା ଖାଲି ହାତ ଲଗାବାର ଥିଲା, ଆଉ ମାନେ ଦିହଟା ପୁରା ଜଏଣ୍ଟ କରବାର ଥିଲା, ଏତେ ନା ଖାଲି କାମ ଥିଲା। ଆଉ ଇଆଡ଼େ ଯେନ୍ ମାନେ ଆଗ ସାଇଡ୍‌ର ବେକ ଟିକେ ବନାବାର ଥିଲା, ମାନେ ପାଇପିଂ ଦେବାର ଥିଲା, ତ ସେଟା ବି ମୁଇଁ କମ୍ପ୍ଲିଟ୍ କରିଦେଲି ସବୁ। ତ ଫାଇନାଲି ମୋର୍ ବ୍ଲାଉଜଟା ପୁରା ରେଡି ହେଇଗଲା ଦେଖୁନ୍। ତ କେନ୍ତା ଲାଗୁଛି, ପ୍ଲିଜ୍ କମେଣ୍ଟରେ ବତାବେ। ତ ମୁଇଁ ତ ଏନ୍ତା ଡିଜାଇନ୍ କରିଦେଇଛେଁ, ମାନେ ରାଉଣ୍ଡ ନେକ୍ କରିଦେଇଛେଁ। ଆଉ ଇନୁ ଦେଖୁନ୍, ଏନ୍ତା ଫୁଲ୍ ମାନେ ବନେଇ ଦେଇଛେଁ। ଆଉ ଇନୁ କିନି ଏନ୍ତା ମତି, ଇ ମତି ଯେନ୍ ମିଲସି ନାଇଁ କେଁ, ଗୁଟେ ଗୋଲ୍ଡେନ୍ କଲର୍‌ର ମତି, ତ ଇଟା କିନି ମୁଇଁ ଟିପି ଦେମି ଇନକେ ଗୁଟେ ଗୁଟେ, ଯେନ୍ ଫୁଲ୍ ମାନେ କିନି ଏନ୍ତା ଟେକି ହେଇଯାଏସି। ତ ଏନ୍ତା ମତି ଗୁଟେ ଗୁଟେ ଇନୁ ଟିପି ଦେଲେ କିନି ମାନେ ପୁରା ଠିକ୍ ସେ ରହିଯାଏସି ଫୁଲ୍ ମାନେ ଏନ୍ତା ଦବି ଦବି କରି। ତ ଦେଖୁନ୍, ଏନ୍ତା ଫୁଲ୍ ମୁଇଁ ବନେଇ ଦେଇଛେଁ। ଆଉ ଇନୁ ଦେଖୁନ୍ ଫ୍ରେଣ୍ଡସ୍, ଏନ୍ତା ଡିଜାଇନ୍ କରିଦେଇଛେଁ ତ୍ରିଭୁଜ ତ୍ରିଭୁଜ ଟାଇପ୍‌ର ଦେଖୁନ୍। ଆଉ ଗୋଲ୍ଡେନ୍ କଲର୍‌ର ପାଇପିଂ ଲଗେଇ ଦେଇଛେଁ। ତ ଫ୍ରେଣ୍ଡସ୍, କେନ୍ତା ଲାଗୁଛି ମୋର୍ ବ୍ଲାଉଜର ଡିଜାଇନ୍, ମାନେ ନେକ୍‌ର ଡିଜାଇନଟା, ପ୍ଲିଜ୍ କମେଣ୍ଟରେ ବତାବେ। ଆଉ ମତି ତ ମୁଇଁ କାଲକେ ଟିପିନ, ନାହେଲେ ଯେତେବେଲେ ଟାଇମ୍ ହେବା ମୁଇଁ ଟିପିନ। ଆଉ ଆଜିକା କିନି ନା କରିପାରେନ। ତ ହାତରେ ବି ପ୍ଲେନ୍, ଆଉ ଏନ୍ତା କିଛି ମୁଇଁ ଡିଜାଇନ୍ ନା କରିନ। ଆଉ ଡିଜାଇନ୍ କରବାର୍ ଲାଗି ବି ନେଇକେ ମାନେ ଟାଇମ୍ ଦରକାର, ତ ସେଥିର୍ଲାଗି ନେଇକେ ମୁଇଁ ଆଉ ଡିଜାଇନ୍ ବେଶୀ ନା କଲିନ। ଫ୍ରେଣ୍ଡସ୍, ଫାଇନାଲି ମୋର ବ୍ଲାଉଜଟା ସିଲେଇ ଦେଲି, ପୁରା କମ୍ପ୍ଲିଟ୍ ହେଇଗଲା। ତ ତାର ପରେ ନିକେ ଏଇଟା ମୁଇଁ ମେହେନ୍ଦି ଟିକେ ଲଗେଇଛେଁ, ଦେଖୁନ୍ କେନ୍ତା ଲାଗୁଛେ, ପ୍ଲିଜ୍ କମେଣ୍ଟରେ ବତାବେ। ଆଉ ଏଇଟା କିନି ମୁଇଁ ନା ଲଗେଇ, ଲଗେଇ ଦେଇଛନ୍ ଜଣେ। ତ ଫ୍ରେଣ୍ଡସ୍, ଆଉ କାଲିକା କିନି ଗୁଟେ ବିହାଘରଟେ ଅଛେ, ତ ସେନକେ ଯିମୁ ଆମେ, ତ ସେଥିଲାଗି ମୁଇଁ ଏଇଟା ମେହେନ୍ଦି ଟିକେ ଲଗେଇ ଦେଇଛେଁ। ତ ନାନୀ ଘରେ ବି ଆସୁଛନ୍, ମାନେ ସାନ ନାନୀ ଆଉ ବଡ଼ ନାନୀ ଆଉ ମଝିଆ ନାନୀ କାଲି ସକାଲେ ଆସବେ, ଆଉ ଆମେ ମିଶିକି ସମସ୍ତେ ବିହାଘର ଯିମୁ କାଲିକା। ତ ଫ୍ରେଣ୍ଡସ୍, ଭାବୁଛେଁ କି ବ୍ଲଗ୍ଟା ମୁଇଁ ଇନୁ ଏଣ୍ଡ କରିମି ବୋଲିକରି। ଆଶା କରୁଛେଁ ଆଜିର ବ୍ଲଗ୍ଟା ଆପଣମାନଙ୍କୁ ଭଲ୍ ଲାଗିଥିବା। ଯଦି ଭଲ୍ ଲାଗିଥିବା, ପ୍ଲିଜ୍ ଲାଇକ୍ ଟେ କରବେ, କମେଣ୍ଟ ଟେ କରବେ। ଚ୍ୟାନେଲରେ କେହି ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲକେ ଟିକେ ସବସ୍କ୍ରାଇବ୍ କରବେ। ଟାଟା, ଲଭ୍ you all. ଫେର୍ ମିଲମା ଆଉ ଗୁଟେ ନୂଆ ଆଉ ଫ୍ରେଶ୍ ଫ୍ରେଶ୍ ବ୍ଲଗ୍ ଥି।